ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଜି ବନାମା ଆମେ ପୁଇ ଶାଗର ଚଡ଼ଚଡ଼ି। ସେଥିର୍ ଲାଗି ଦେଖୁନ୍, ଏଇଟା ପୁଇ ଶାଗ୍ ମୁଇଁ ବାଛି ଦେଇଛେଁ, ଧୁଇକରି ରଖିଛେଁ। ତାପରେ ମାଖନ୍, ଆଲୁ ଆଉ ଉଇଲ୍ ଗୁଟେ କାଟିଛେଁ, ପାତରଘଣ୍ଟା ଯୁଡ଼େ ଆଉ ବାଇଗଣ ତିନିଟା କାଟି ଦେଇଛେଁ। ତାପରେ ମସଲାର୍ ଲାଗି ଅଦା, ଲେସୁନ୍ ଆଉ ଶୁଖା ମିର୍ଚା ଯୁଡ଼େ ଆଉ ଜିରା ମସଲା, ଜିରା ଆଉ ଧନିଆ, ସେଟାକେ ବାଟମା। ଶାଗ୍‌କେ ଏଛେନ୍ କାଟିଦେମା। ଦେଖୁନ୍, ଶାଗ୍ ଏଛେନ୍ କାଟିଦେଲିନ, ପୁରା ଏନ୍ତା ଛୋଟ୍ ଛୋଟ୍ କରି କାଟିଦେମା। ତାପରେ ପାଏନ୍ ଗରମ୍ କର୍ମା ଆଉ ଗ୍ୟାସ୍ ଲଗାମା ଏଛେନ୍। ପାଏନ୍ ଗରମ୍ କରବାର୍ ଲାଗି ଛାଡ଼ିଦେମା, ନାଇଁ ତ ବାଇଗଣ ଟିକେ କଲା ନାଇଁ ସିଝେ ଭଲସେ, କଲା ହେଇଯିବା। ତାପରେ ବାଇଗଣ ଲଗାମା ପାଏନ୍ ଫୁଟିଗଲେ। ଏଛେନ୍ ପାଏନ୍ ତାତି ଗଲାନ, ଦେଖୁନ୍, ପାଏନ୍ ଫୁଟି ଗଲାନ। ତାପରେ ବାଇଗଣ ଦେଇଦେମା ଇନ। ମାଖନ୍‌କେ ବି ଦେଇଦେମା। ଆଲୁ, ମାଖନ୍, ବାଇଗଣ ସବୁ ଦେଇଦେମା। ସବୁ ଦେଇଦେମା। ପାତଲଘଣ୍ଟା ରଖିଥିମା, ପଛେ ଦେମା ମସଲା ସାଙ୍ଗେ। ଉଇଲ୍ ଆଉ ପାତଲଘଣ୍ଟାକେ ମସଲାରେ ଭାଜ୍ମା। ଶାଗ୍ ବି ଦେଇଦେମା ଇନ। ତାକୁ ଖାପିଦେମା, ଏଇଟା ସିଝବା ଯାକେ ଛାଡ଼ିଦେମା। ଯାଉନ୍ ଦେଖମା ପରିବା ସିଝିଲାନ କି ନାଇଁ। ଦେଖୁନ୍, ପରିବା ପୁରା ସିଝିଗଲାନ। ଗ୍ୟାସ୍‌କେ ବନ୍ଦ କରିଦେମା ଏଛେନ୍। ତାପରେ ମୁଇଁ ତେଲ୍ ଗରମ୍ କରବାର୍ ଲାଗି ରଖିଦେଇଥିଲି, ତେଲ୍ ତାତିଗଲାନ। ଆଉ ବଡ଼ିକେ ଏଛେନ୍ ଛାନିଦେମା। ମୁଇଁ ବଡ଼ି ପାସରି ଦେଇଥିଲି କହେବାର୍ ଲାଗି। ବଡ଼ିକେ ଟିକେ ଭାଜିଦେମା। ବଡ଼ି ଭାଜି ହେଇଗଲାନ, ତାକୁ ତାପରେ ଧରି ଆନମା। ସେ ଶାଗ୍‌ଥି ପକେଇ ଦେଇଥିମା। ସେ ତେଲ୍ ଏଛେନ୍ 2 ଚାମଚ କି 3 ଚାମଚ ତେଲ୍ ନେମା। ତେଲ୍ ନେଇଯିମା ଏଛେନ୍ 2 ଚାମଚ। ତେଲ୍ ତାତଲାନ, ତାପରେ ସୋରଷ ଦେଇଦେମା। ସୋରଷ ଫୁଟଲାନ, ତାପରେ ଉଇଲ୍‌କେ ଦେଇଦେମା। ତାକୁ ଟିକେ ଭାଜିଦେମା। ଉଇଲ୍ ଲାଲ୍ ନାଇଁ କରୁଁ, ତାପରେ ହଲ୍ଦି ଦେଇଦେମା। ହଲ୍ଦି ଦେଇକରି ଟିକେ ଘାଣ୍ଟମା ଏଟାକେ। ଉଇଲ୍ ଦେଖୁନ୍ ଏତ୍କି କର୍ମା, ଏନ୍ତା ଟିକେ କଞ୍ଚା କଞ୍ଚା ବାଗି ଥିବା। ତାପରେ ମସଲା ଦେଇଦେମା ଇନ। ପାତଲଘଣ୍ଟା ବି ଦେଇଦେମା ମସଲାଥି। ଏଥିରେ ନୁନ୍ ଟିକେ ଦେଇଦେମା, ଜଲ୍ଦି ସିଝବା ପାତଲଘଣ୍ଟା। ଟିକେ ଛାଡ଼ିଦେମା। ମସଲା ହେଲାନ, ଏଛେନ୍ ସବୁ ପରିବା ଯାକ ରୁକିଦେମା ଇନ। ଆଉ ତାକୁ ଭଲସେ ଟିକେ ଘାଣ୍ଟି ଦେମା ସବୁଆଡ଼େ। ସବୁଆଡ଼େ ଏମିତି ମିଶେଇ ଦେମା। ପରିବା ଯେନ୍ ସିଝେଇଥିମା, ଏନ ସବୁ ପରିବା ଲାଗିଛେ, ସେନ ଦେଇକରି ପାଏନ୍ ଟିକେ ଏମିତି ଦେଇଦେମା। ଆଉ ତାପରେ ନୁନ୍ ଦେଇଦେମା, ସ୍ୱାଦ ଅନୁସାରେ ନୁନ୍ ଦେମା। ତାପରେ ଆମେ ଘାଟି ଦମା, ଏଟାକେ ଟିକେ ଫୁଟବାର୍ ଲାଗି ଛାଡ଼ିଦମା। ଘାଟି ଦମା, ଏଟା ଟିକେ ଫୁଟବା, ତାପରେ କାଢ଼ମା। ଏଖେନ୍ ଦେଖମା ତୁନ୍ ଫୁଟଲାନ କେଁ। ଦେଖୁନ୍, ପୁରା ଫୁଟିଗଲାନ ସବୁ, ପୁରା ଫୁଟିଗଲାନ। ପାଏନ୍ ବି ଟିକେ କମିଗଲାନ, ଏନୁ ଶୁଖଲାନ। ତାପରେ ଗ୍ୟାସ୍‌କେ ବନ୍ଦ କରିଦମା ଆର୍ ତାକୁ ଧରି ଆନମା। ଏଛେନ୍ ହେଇଗଲା ଆମର୍ ପୋଇ ଶାଗର ଚଡ଼ଚଡ଼ି। ଦେଖୁନ୍, ଏଟା ପୁରା ହେଲାନ। ଏଟା ବନାବେ ଆଉ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ, ତାପରେ କମେଣ୍ଟରେ ଜନାବେ। ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ରେସିପିନ, ସେତେବେଲେ ଲାଗି ନମସ୍କାର।